ମହାପାତ୍ର ପରିବାର ଆଡୁ ସବକୁ ନୂଆଖାଇ ଜୁହାର। ଆଉ ଇ ବର୍ଷର ନୂଆଖାଇ ଆମେ କେନ୍ତାରି ମନାଲୁ, ଚାଲ ତମକୁ ବତାମି। ଆଜି ନୂଆଖାଇ ଏ, ଲେକିନ୍ ଏତେ ବର୍ଷା ବର୍ଷୁଛେ ଯେ ଆମେ ପୁର୍ନା ଘରକେ ଯାଇ ନି ପାରବା। ହେଥିର୍ ଲାଗି ଇତି ନାନୀ ରିଲ୍ ଲାଗି ଭିଡିଓ ସୁଟ୍ କରି ବସଲୁ। ଦେଖୁଛ ଏ କେତେ ମେହନତ କରି ଲାଗୁଛେ ଯେ ଇଟା ଦେଖ, ମତେ କେତେ ଆକ୍ଟିଂ କରି କରି ବି ତାକେ ବତାବାର ପଡୁଛେ। ବର୍ଷା ଛାଡସି କି ତାପରେ ଆମେ ପୁର୍ନା ଘରକେ ପଲେଇ ଆସୁ, ଲେକିନ୍ ଇନୁ ଦେଖସୁ ଯେ ବଡ଼ବାପା ଅଧା ପୂଜା ସାରି ଦେଇଥିସନ୍। ଇଆଡ଼େ ଯେ ମୋର୍ ମା, ବଡ଼ ମା ଆରୁ ମୋର୍ ଚାଚୀ ବରା ଆରୁ ମଡ଼ା ଛାଣୁଥିସନ୍। ତାପରେ ଗୁଟେ ଗୁଟେ କରି ଆମର୍ ଫଟୋ ସେସନ୍ ବି ଷ୍ଟାର୍ଟ ହେଇଯାଏସି। ମୋର୍ ନାନୀ ମାନଙ୍କୁ ଆର୍ ମେନ୍ କରି ମୋର୍ ଚାଚୀ କେ ଫଟୋ ଉଠେଇ ହେବାର୍ ନୁ କିଏ ନି ପାର। ଟିକେ ପରେ ତନୁ ଆର୍ ମୁଇଁ ରାକ୍ଷୀ ଘିନି ଯାସୁ। ଆକ୍ଚୁଆଲି ତନୁ, ଇତି ଆର୍ ସାଗର ରାକ୍ଷୀରେ ନି ଥେଇ ବେଲେ ଇତି ନାନୀ ମତେ ରାକ୍ଷୀ ପିନ୍ଧାବା ଆର୍ ଲିଜା ନାନୀ ଦୁହି ଭାଇ କେ ପିନ୍ଧାବା। ଟିକେ ପରେ ପୂଜା ବି ଷ୍ଟାର୍ଟ ହେଇଯାଏସି। ପହେଲା ତ ବଡ଼ବାପା ରନ୍ଧା ଘରେ ପୂଜା କରସନ୍, ତାପରେ ବାହାରକେ ଯାଇକରି ସୂର୍ଯ୍ୟ ଭଗବାନ କେ ପୂଜା କରିଦେସନ୍। ତାପରେ ଆମେ ଆମର୍ ନୂଆ ଘରକେ ପଲେଇ ଆସୁ। ହେନୁ ପହେଲା ମହାପ୍ରଭୁ ଘରେ ପୂଜା କରିଦେସନ୍, ତାପରେ ଆମର୍ ଦୁକାନେ ପୂଜା କରିଦେସନ୍। ପୁର୍ନା ଘରକେ ଆସୁ କି ଟିକେ ପରେ ବଡ଼ବାପା ସବକୁ ନୂଆ ଭାତ ଦେଇ ବସସନ୍। ଆର ଥର ନୂଆଖାଇ ମାନକେ ବାବା ଆମକେ ଖାଇବାର୍ କେ ଏନ୍ତା ଦଉଥିଲେ। ଆଉ ଇ ଥର ସେ ଆମର୍ ସାଙ୍ଗେ ନେ ଥାଇ। ବାବା କେ ଇ ଥର ବହୁତ ସୋର ଲାଗଲା। ମିସ୍ you ବାବା। ଏତେ ଜାନିଛୁ ଆମେ, ଆମର୍ ସାଙ୍ଗେ ନି ଥିଲେ ବି ସେ ଆମର୍ ସାଙ୍ଗେ ସବୁବେଲେ ଅଛନ୍। ମହାପ୍ରଭୁ ଘରେ ସବ୍ ମୁଡ଼ିଆ ମାରି କରି ଛୁଆ ମାନେ ତାପରେ ବଡ଼ ମାଙ୍କୁ ଗୋଡ଼ ଧରି କରି ଜୁହାର କଲୁ। ମୋର୍ ନୁ ସାନ୍ ତ ଇ ଦୁଇଟା ହିଁ ଅନ୍, ହେଥିର୍ ଲାଗି ମାନେ ତାପରେ ମତେ ଦୁଇଟା ଜୁହାର କଲେ। ଫ୍ୟାମିଲି ସାରା ସବ୍ ପାଖେ ଥିବାର ଜଗନ୍ନାଥ ମନ୍ଦିର ନିକେ ଦର୍ଶନ କରି ପଲେଇ ଗଲୁ। ଦର୍ଶନ କରି କରି ଏନ୍ତା ବାହାରେ ଠିଆ ହେଇଥିସୁଁ ବେଲେ ଇତି ତାପରେ ତାର୍ ଫଟୋ ଉଠେ ବସି ବେଲେ ମୋର୍ ଲିଜା ନାନୀ ତାକେ ଜୁହାର କରି କରି ବନ୍ଦ କର ବସି। ଘରକେ ଆସିକରି ଏନ୍ତା ଟିକେ ବସିଥିସୁଁ ବେଲେ ତାପରେ ଆମକେ ଖାଇବାର୍ ଲାଗି ଡାକସନ୍। ଚାଲ, ସ୍ୱାଗତ ଭାଇର ଭାଷଣ ଇଗ୍ନୋର କର ଆର୍ ଖାଇବାର୍ କି କାଣା କାଣା କରିଛୁ ଚାଲ ଦେଖାମି। ଫ୍ୟାମିଲିର ସବ୍ ଏନ୍ତା ଗୁଟେ ଜାଗାନୁ ଖାଇଲେ ଗୁଟେ ଅଲଗା ହିଁ ମଜା ଲାଗ୍ସି। ନୂଆଖାଇରେ ପେଟେ ଖାଇଥିବ ଆର୍ ପାନ୍ ନି ଖାଇଲେ ଭଲ୍ ଲାଗ୍ସି କେଁ? ହେଥିର୍ ଲାଗି ତିନି ଭାଇ ପଲେଇ ଗଲୁ ପାନ୍ ଘିନବାର୍ ଲାଗି। ଘରେ ସବକେ ଗୁଟେ ଗୁଟେ ପାନ୍ ଦେଇକରି ଆର୍ ନିଜେ ଗୁଟେ ଗୁଟେ ଖେଇକରି ବାହାରକେ ପଲେଇ ଆସୁ ବୁଲି। ବାହାରକେ ତ ପଲେଇ ଆସୁ, ଲେକିନ୍ ଟିକେ ପରେ ଯେନ୍ ବର୍ଷା ଆସି ବେଲେ ଫିରି ଆସୁ। ଓ ହ୍ୟାଲୋ, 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 ଅଛେ ତାଲି ତାର୍ ପାର୍ଟ 2 କାଏଲକା ଆସବା, ଯେନ୍ଟା କି ଆମେ ବୁଲି ଯାଇଥିଲୁ ଭିକ୍ଟୋରିଆ ନିକେ।